ହ୍ୟାଲୋ ଫ୍ରେଣ୍ଡ, ସମକୁ ମୋର୍ ଜୁହାର। ମା ସମଲେଇ ସମସ୍ତଙ୍କୁ ଭଲ୍ ଭାବରେ ରଖିଥାଉନ୍। ଦେଖୁନ୍, ଆଜି ଗୁଟେ ପୁରା ହେଲ୍ଦି ଟେଷ୍ଟି ଡିଶ୍ଟେ ନେଇକିରି ଆସିଛେଁ ଆପଣମାନଙ୍କର୍ ଲାଗି। ଆଉ ଏଇଟା ଖରା ଦିନ ଲାଗି ବହୁତ ବେଷ୍ଟ। ଆଉ ଏଇଟା ସମସ୍ତେ ଖାଇବାର୍ କଥା। ଆଉ ଏଇଟା ମୁଇଁ କେନ୍ତା କରି ବନେଇଛେଁ, ଆପଣମାନଙ୍କୁ ପୁରା ଫୁଲ୍ ଭିଡ଼ିଓ ଦେଖାମି। ଆର୍ ଆପଣମାନେ ମୋର୍ ଭିଡ଼ିଓକେ ଫୁଲ୍ ୱାଚ୍ କରି ଦେଖୁନ୍, ସବୁ ଜାନିପାରବେ। ଆଉ ଏଇଟା ଦେଖୁନ୍, ଏଇଟା କେନ୍ତା କରି କରିଛେଁ ଯେ, ଫାଷ୍ଟରୁ ମୁଇଁ ଗ୍ୟାସ୍ ଜାଲିକିରି ଏଇଟା ଗୁଟେ କଡ଼େଇଟେ ନେଇଛେଁ। ଇ କଡ଼େଇରେ ଏହେଦେ ପାଣି ଗରମ କର୍ମା। ଏଇଟା ଗୁଟେ ଗିନାଟେ ମୁଇଁ ଏଇଟା ନେଇଛେଁ। ଇ ଗିନାରେ ମୁଇଁ ମାପିକିରି ପାନି ଦଉଛେଁ। ଫାଷ୍ଟରୁ ଦୁଇ ଗିନା ପାଣି ଦେମା। ଆଉ ଯେ ଏଟାକେ ଟିକେ ନଖ୍ ଉଷୁମ୍ ହେବାର୍ ତକ୍ ଆମେ ଗରମ କର୍ମା। ବେଶୀ ଫୁଟେଇକରି ଦେଲେ ସାଙ୍ଗେ ସାଙ୍ଗେ ମୁଡ଼ା ହେଇଯାଏସି, ସେଥିଲାଗି ବେଶୀ ଫୁଟା ପାଣିରେ ନାଇଁ ଦେବେ, ଆଉ କମ୍ ଉଷୁମ୍ ହେଇଥିବା। ଆଉ ଯେ ମାଣ୍ଡିଆକେ ଆମେ ଏଥିରେ ଦେମା। ଏବେ ଦେଖୁନ୍, ଏନ୍ତା ଟିକେ ଟିକେ ଗରମ ହେଇ ଆସ୍ଲା ପରେ ତାପରେ ଏଇଟା ମାଣ୍ଡିଆ ଗୁଣ୍ଡ ଗୁଟେ ଗିନା ମୁଇଁ ନେଇଛେଁ। ଯେନ୍ ଗିନାରେ ପାଣି ନେଇଥିଲି, ସେ ଗିନାରେ ଗୁଟେ ଗିନା ନେଇଛେଁ। ଆଉ ସେଟାକେ ଅଧା ଅଧା କରି ମୁଇଁ ଟିକେ ଟିକେ କରି ଆଗ ଗୁଲି ଗୁଲି କରି କରୁଛେଁ, ନାହେଲେ ଥରେକେ ଦେଇଦେଲେ ପୁରା ମୁଡ଼ା ହେଇଯିବା। ସେଥିର୍ଲାଗି ବୋଲିକରି ମୁଇଁ ଅଧା ଅଧା କରି ଦଉଛେଁ। ଦେଖୁନ୍, ଏଇଟା ଅଧା ଅଧା କରି ମୁଇଁ ଦେଇଦେଲିନ। ଆଉ ଏଇଟା ଅଧା ଅଧା ଦେଇଛେଁ। ଏଇଟା ପୁରା ମୁଡ଼ା ହେଇଗଲାନ। ଏଥିରେ ମାଣ୍ଡିଆ ପୁରା ସିଝବାର୍ ନାଇଁ ତେଲ୍। ଏଥିରେ ଫେର୍ ଦୁଇ ଗିନା ପାଣି ସେ ଗିନାରେ ନ ମୁଇଁ ଫେର୍ ଦେଇଦେଲି। ତାପରେ ଏଇଟାକେ ମିକ୍ସ କର୍ମା, ଦେଖମା କେତେ ମୋଟା ହେଇଛେ ଯେ ଦେଖିକରି। ତାପରେ ଆହୁରି ଯଦି ପାଣି ଦରକାର ହେବା, ଆହୁରି ଦେମା। ଦେଖୁନ୍, ମୁଇଁ ଏନ୍ତା କରି କରୁଛେଁ, ଛାଡ଼ବେ ନାଇଁ, ଗ୍ୟାସ୍କେ ସିମ୍ ରଖିଥିବେ ସବୁବେଲେ। ଆଉ ଏଇଟାକେ ଏନ୍ତା ଘାଣ୍ଟୁଥିବେ, ଯଦି ଛାଡ଼ିଦେବେ ବେଲେ ମୁଡ଼ା ହେଇଯିବା, ତଲେ ଲାଗିଯିବା ସାଙ୍ଗେ ସାଙ୍ଗ। ସେଥିଲାଗି ବୋଲି ଏଟାକେ ଚଲଉଥିବେ ନ, ପୁରା ଫୁଟବାର୍ ତକ୍ ଏଟାକେ ଚଲାବାର୍କେ ପଡ଼୍ସି। ଆଉ ଛାଡ଼ିଦେବେ ବେଲେ ସାଙ୍ଗେ ସାଙ୍ଗେ ମୁଡ଼ା ହେଇକିରି ଲାଗିଯିବା। ଦେଖୁନ୍, ଫେର୍ ଆଉ ଗୁଟେ ଗିନା ପାନି ମୁଇଁ ଦେଇଦେଲି ନ। ଆଉ ଏଇଟା ତଥାପି ବି ନାଇଁ ଫୁଟବାର୍ ତେଲ୍, କଞ୍ଚା ଦିଶୁଛେ ତେଲ୍। ଆମେ ଏଇଟାକେ ଏନ୍ତା ଚଲେଇ ଚଲେଇକିରି ଫୁଟବାର୍ ତକ୍ ଘାଣ୍ଟମା। ତାପରେ ଏଥିରେ ଲୁଣ ଟିକେ ମୁଇଁ ଦେଇଦେଲି, 1 ଚାମଚ। ଆଉ ଚିନି ଯେନ୍ ଗିନାରେ ମାପ ନେଇଥିଲି, ସେ ଗିନାରେ ଟିକେ କମ୍, ସେ ଗିନାରୁ ଟିକେ କମ୍ ଚିନି ମୁଇଁ ନେଇଛେଁ। ଆପଣମାନେ ନିଜର୍ ହିସାବରେ ଚିନି ନେବେ ଦେଖିକିରି, ଯେତ୍କି ଲାଗ୍ବା, ଯେତ୍କି କ୍ୱାଣ୍ଟିଟିରେ କରବେ, ସେନ୍ତା ହିସାବରେ ନେବେ। ଆଉ ଏଇଟା ଏନ୍ତା ଘାଣ୍ଟୁଥିବେ। ମୁଇଁ ଏନ୍ତା ଘାଣ୍ଟି ଘାଣ୍ଟି କରି ଏଇଟା ଫୁଟବାର୍ ତକ୍ ଏନ୍ତା ଘାଣ୍ଟବାର୍କେ ପଡ଼୍ସି। ଦେଖୁନ୍, ପୁରା ହେଇ ଆସ୍ଲାନ। ଫୁଟିଗଲେ ପୁରା ପାଣିଆ ହେଇଥିଲେ ବି ସେଟା ମୋଟା ହେଇଯିବା। ଦେଖୁନ୍, ଏଇଟା ପୁରା ହେଇଗଲାନ। ଆଉ ଏଇଟା ଖରା ଦିନେ ଦେହର୍ ଲାଗି ବହୁତ ପୁରା ଭଲ୍, ଥଣ୍ଡା, ପୁରା ଦେହ ଥଣ୍ଡା କରି ରଖ୍ସି। ଆଉ ଏଇଟା ଖାଉନ୍, ଛୁଆମାନକେ ବି ଖୁଅଉନ୍, ଛୁଆମାନକୁ ବି ଏଇଟା ଗରମ ନାଇଁ ହୁଏ, ପେଟ ଗରମ ନି ହୁଏ ସକାଲୁ ଖାଇଲେ। ଆଉ ବୁଢ଼ା ବୁଢ଼ୀ ଯିଏ ଖାଇଲେ ବି ଖରାପ ନି କରେ ଏଇ ଜିନିଷ, ସମସ୍ତେ ଖାଇପାରବେ। ଆଉ ଦେଖୁନ୍, ଏଇଟା ହେଇଗଲାନ, ମୁଇଁ ଏଇଟାକେ ଗ୍ୟାସ୍ ବନ୍ଦ କରିଦେଲିନ। ଆଉ ଏଇଟା ଗୁଟେ କେକ୍ ଟିନ୍ ନେଇଛେଁ, କେକ୍ ଟିନ୍ରେ ମୁଇଁ ଦେଇ ଦଉଛେଁ, ସାଇଜ୍ କରି କାଟି ହେବା ବୋଲିକିରି। ଆପଣମାନଙ୍କର ଘରେ ଯେନ୍ ଥାଲିଆ ମାନେ ବଡ଼୍ ବଡ଼୍ ଥାଲିଆ ମାନେ ଥିଲେ ବି ସେଥିରେ ନେଇ ପାରବେ। ଦେଖୁନ୍, ଆଉ ଗୁଟେ ଥାଲି ବି ମୁଇଁ ନେଇଛେଁ, ଆଉ ଏଥିରେ ଏଟାକେ ଢାଲି ଦେମା। ପ୍ଲିଜ୍ ଫ୍ରେଣ୍ଡ, ମୋର୍ ଭିଡ଼ିଓକେ ଫୁଲ୍ ୱାଚ୍ କରି ଦେଖୁନ୍। ମୋର୍ ରିକ୍ୱେଷ୍ଟ, ଆପଣମାନେ ଫୁଲ୍ ୱାଚ୍ କରି ଟିକେ ଦେଖୁନ୍। ଆଉ ଭଲ୍ ଲାଗଲେ ଭିଡ଼ିଓ ଲାଇକ୍ ଟିକେ କରୁନ୍, ଆର୍ ଛୋଟ୍ ଛୋଟ୍ କମେଣ୍ଟ ଟିକେ ଦଉନ୍ ଯେ ମତେ ବହୁତ ଖୁସି ଲାଗତା। ଆଉ କମେଣ୍ଟ ଟିକେ ନି କରବାର୍। ଆପଣମାନଙ୍କର କମେଣ୍ଟକେ ମୁଇଁ ଅପେକ୍ଷା କରିଥିସି, କେହି ବି କମେଣ୍ଟ ନି କରବାର୍। କେତେ ପରିଶ୍ରମରେ ବନଉଛେଁ ଭିଡ଼ିଓ, କିନ୍ତୁ କେହି କମେଣ୍ଟ ଟିକେ ନି କରବାର୍, ମତେ ବହୁତ ଖରାପ ଲାଗୁଛେ। ଆଉ ଦେଖୁନ୍, ଏଇଟା ଯେନ୍ତା ଏଇଟା କମ୍ ସେ କମ୍ 2 ଇଞ୍ଚ, 2 ଇଞ୍ଚର ମୁଟାରେ ଯେନ୍ତା ହେବା, ସେତ୍କି ମାଣ୍ଡିଆ ମୁଇଁ ଏଥିରେ ଦେଇଦେଇଛେଁ। ବେଶୀ ମାଣ୍ଡିଆ ଦେଇଦେଲେ ମୁଟା ବେଶୀ ହେଇଗଲେ ତ ଭଲ୍ ନି ହୁଏ। ସେଥିର୍ଲାଗି 2 ଇଞ୍ଚର ମୁଟାର ଯେନ୍ତା ସେ ବର୍ଫି ସାଇଜ୍‌ର ବାହାରବା, ପିସ୍ ବାହାରବା, ସେନ୍ତା ହିସାବରେ ମୁଇଁ ଦେଇଛେଁ ଇଟା। ଆଉ ଇଟାକେ ଆମେ ଫ୍ରିଜରେ ଯଦି ସନ୍ଧ୍ୟା ବେଲେ ବନାବେ, ଫ୍ରିଜରେ ରଖିଦେବେ ଆର୍ ସକାଳୁ ଖାଏବେ। ସକାଳୁ ଖାଏବେ ବୋଲେ ସକାଳୁ ପୁରା ଥଣ୍ଡା ହେଇକିରି ପୁରା ବସି ଯାଇଥିବା ଆଉ ବଢ଼ିଆ ଲାଗ୍ସି। ଦେଖୁନ୍, ଇ ଥାଲିରେ ବି ମୁଇଁ ଏନ୍ତା ଦେଇ ଦଉଛେଁ। ଆଉ ଫ୍ରେଣ୍ଡ, ଯେନ୍‌ମାନେ ମୋର୍ ଭିଡିଓକେ ନୂଆ କରି ଦେଖୁଛନ୍, ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍‌କେ ଦବେଇ ଦଉନ୍, ଅଲ୍ ଅପସନ୍‌କେ ଦବେଇ ଦଉନ୍ ଯେ ମୋର୍ ସବୁ ନୋଟିଫିକେସନ୍ ମାନେ ଆପଣମାନଙ୍କର୍ ଠାନ୍‌କେ ସବୁ ଭିଡିଓ ପହଞ୍ଚି ଯିବା, ଛାଡ଼ମି ଯେନ୍ତା। ଆଉ ଦେଖୁନ୍, ମୁଇଁ ତାର୍ ଆର ଦିନ ସକାଲୁ ଇଟା କାଢ଼ିଲି, ଆଉ ଦେଖୁନ୍, ବିଲକୁଲ ବି ତାର୍ ଲାଗି ନାଇଁ। ଦେଖୁନ୍, ପୁରା ଗୁଟା ରଙ୍ଗେ ଫୁଲି ଯିବା। ଦେଖୁନ୍, କେଡ଼େ ସୁନ୍ଦର ହେଇଛେ। ଆଉ ଇଟା ଥାଲି ଗୁଟେ ଦେଇକିରି ଉଗଡ଼େଇକିରି ମୁଇଁ କାଢ଼ିଦେଲିନ। 2 ଇଞ୍ଚ ସମାନେ ମୁଇଁ ମୁଟାରେ ଦେଇଥିଲି, ସେଟା ଏନ୍ତା କାଟବାର୍ ଲାଗି ହିଁ ଏନ୍ତା ପିସ୍ ପିସ୍ କରି କାଟିଦେଲେ ଗୁଟେ ସୁନ୍ଦର ଲାଗ୍ସି, ସେଥିର୍ଲାଗି ବୋଲି ମୁଇଁ ଏନ୍ତା କରି କରିଥିଲି। ଆପଣମାନେ ଯେକୌଣସି ସେପ୍‌ରେ କରିପାରବେ, ସାଧା ବି ନେଇକିରି ଖାଇପାରବେ। ବେଶୀ କରି ଥଣ୍ଡା ହେଲେ ଏଇ ଜିନିଷଟା ବେଶୀ ଭଲ୍ ଲାଗ୍ସି। ଥଣ୍ଡା ହେବାର୍ ତକ୍ ଛାଡ଼ିଦେବେ ଟିକେ। ସକାଲୁ ବନାବେ ବୋଲେ ଉପର୍ ବେଲା ତକ୍ ଛାଡ଼ିବେ, ଆର୍ ରାତିରେ ବନାବେ ବୋଲେ ସକାଲୁ ଖାଇବେ, ବହୁତ ବଢ଼ିଆ। ଖାଲି ପେଟ୍‌ରେ ଖାଇଲେ ତ ଆହୁରି ପେଟ ଥଣ୍ଡା ରଖବା, ଖରା ଦିନେ ଦେହ ଠିକ୍ ରହେବା। ଇ ମାଣ୍ଡିଆଟା ଖାଇଲେ କେବେ ବି ସନଷ୍ଟ୍ରୋକ୍ ନି ହୁଏ। ଝାଉଁ ଯେନ୍ ମାରସି ବୋଲସନ୍, ଝାଉଁ କେବେ ନାଇଁ ହୁଏ। ଆପଣମାନେ ଇଟା ଖାଉନ୍, ଏନ୍ତା କରି କରୁନ୍, ଖାଉନ୍। ଦେଖୁନ୍, ଇ ଥାଲିରେ ବି ଇଟା ମୁଇଁ ଦେଇ ଦେଇଥିଲି। ଇଟାକେ ବି ଉଲ୍ଟେଇକିରି ଆମେ ଇଟାକେ ପିସ୍ ପିସ୍ କରି କାଟିଦେମା। ଏନ୍ତା କାଟିକିରି ଖାଇଲେ ଗୁଟେ ସୁନ୍ଦର ଲାଗ୍ସି, ସେଥିର୍ଲାଗି ବୋଲି ମୁଇଁ ଏନ୍ତା କରିଦେଇଛେଁ। ଦେଖୁନ୍, କେତେ ବଢ଼ିଆ ହେଇଛେ। ଆଉ ଏନ୍ତା ମୁଇଁ ପିସ୍ ପିସ୍ କରି ଏଟା କାଟି ଦେଇଛେଁ। ପ୍ଲିଜ୍ ଫ୍ରେଣ୍ଡ, ମୋର୍ ଭିଡିଓକେ ଫୁଲ୍ ୱାଚ୍ କରି ଦେଖବାର୍ ଲାଗି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ, ବହୁତ ବହୁତ thank you. ଆଉ ମୋର୍ ଭିଡିଓ ଫୁଲ୍ ୱାଚ୍ କରି ଯେନ୍‌ମାନେ ଦେଖୁଛନ୍, ଆଉ ଯେନ୍‌ମାନେ ନାଇଁ ଦେଖବାର୍, ଫୁଲ୍ ୱାଚ୍ କରି ଦେଖୁନ୍ ଭିଡିଓଟା। ତାପରେ ଏଇଟା ମୁଇଁ ଏନ୍ତା କରି କାଟିଦେଲି ସାଇଜ୍‌ରେ, ଆଉ ଟିକେ ସଜେଇ ଦେଇଛେଁ ସେଟାକେ, ଚେରି ଟିକେ ଏଇଟା ମୁଇଁ ଦେଇ ଦେଇଛେଁ ଆର୍ ସଜେଇ ଦେଇଛେଁ, ଦେଖବାର୍ ଲାଗି ଏନ୍ତା ସୁନ୍ଦର ଲାଗ୍‌ବା ବୋଲି। Thank you friend, ମୋର୍ ଭିଡିଓକେ ଫୁଲ୍ ୱାଚ୍ କରବାର୍ ଲାଗି। ଫେର୍ ଗୁଟେ ନୂଆ ଭିଡିଓରେ ଦେଖା ହେମା।